ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସଂଯୋଗିତା ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନକୁ ସ୍ୱାଗତ। ଆଜିର୍ ବ୍ଲଗ୍ଟା ଆମର୍ ପ୍ରି ୱେଡିଂ ସୁଟ୍କେ ନେଇକରି ହେଇଛେ। ଆମେ କେନ୍ କେନ୍ ଜାଗାକେ ଯାଇଛୁଁ ପ୍ରି ୱେଡିଂ ଲାଗି ଆଉ କାଣା ସବୁ ସୁଟିଂ ହେଇଛେ, ଆପଣମାନେ ଆଜିର୍ ଏଇ ବ୍ଲଗ୍ରେ ଦେଖିପାରବେ। ଏବେ ମୁଇଁ ଆସିକରି ପହଞ୍ଚି ଗଲିନେ ବରଗାଁ ଛକରେ ଆଉ ମୋର୍ ମ୍ୟାଡ଼ାମ୍ ମାନକେ ଜଗିଛେଁ। ସେମାନେ ଆସ୍ଲା ପରେ ସାଙ୍ଗେ ମିଶିକରି ଆମେ ପ୍ରି ୱେଡିଂ ସୁଟ୍କେ ଯିମୁ। ଆପଣମାନେ ଦେଖିପାରୁଥିବେ, ଯେନ୍ ଗାଡ଼ି ଗୋଟେ ଆସୁଛେ ମୋର୍ ଆଡ଼େ, ସେ ଗାଡ଼ିରେ ସେମାନେ ଆସୁଛନ୍। ମୁଇଁ ଏବେ ଇ ଗାଡ଼ିରେ ବସିକରି ଆମେ ପ୍ରି ୱେଡିଂକେ ବାହାରି ଯିମୁ। ତ ଗାଇଜ୍, ବର୍ତ୍ତମାନ ଆମେ ରାଜଖରିଆରକେ ପହଞ୍ଚି ସାରଲୁନେ ଆଉ ଇ ପାଖେ ଆମେ ଟିଫିନ୍ ପାତି ଟିକେ ଖାଇକରି ସିଧା ପଲି ଯିମୁ ଆମର୍ ସୁଟିଂ ଜାଗାକେ। ଆପଣମାନେ ତ ଦେଖିପାରୁଥିବେ, ବର୍ତ୍ତମାନ ଆମେ ରାଜଖରିଆର ଗୋଟେ ବେଷ୍ଟ ହୋଟେଲକେ ପହଞ୍ଚି ସାରଲୁନେ, ସପ୍ତଗିରି ହୋଟେଲ। ଆଉ ଇ ହୋଟେଲରେ ପୁରା ଜବରଦସ୍ତ ଖାନା ହେସି, ସେଥିର୍ ଲାଗି ଆମେ ଇଲଗେ ପେଟ୍ ପୁରା ଖାଇଦେମୁ ଆର୍ ସିଧା ପଲେଇ ଯିମୁ ଆମର୍ ସୁଟିଂ ସେଣ୍ଟରକେ ବୋଲି ସିଧା ହୋଟେଲ ଭିତରକେ ପଶିଗଲୁ। ଯେନ୍ତା ଆମେ ହୋଟେଲ ଭିତରକେ ପଶିଗଲୁ, ଦେଖଲୁ ଯେ କିନ୍ ଗୁଟେ ଲୋକ୍ ବି ନେଇଅନ୍। ତାପରେ ଯାଇକରି ପଚାରଲୁ, ପଚାରଲୁ କରି ବୁଝଲୁ ଯେ ଇ ଜାଗାରେ ଏକ୍ଚୁଆଲି ଟିଫିନ୍ ନାଇଁ ହୁଏ, ଖାଲି ମିଲ୍ସ ହେସି ବୋଲିକରି। ତାପରେ ଆମେ ସେ ଲାଗୁନୁ ପଲେଇ ଆସଲୁ। ଆଉ ତାର୍ ସାଇଡ୍ରେ ଗୋଟେ ଟିଫିନ୍ ସେଣ୍ଟର ଥିଲା, ସେ ଟିଫିନ୍ ସେଣ୍ଟରକେ ଯାଇ ଟିଫିନ୍ ଖାଇମୁ ବୋଲିକରି ଆମେ ସବୁ ଲୋକ୍ ସେ ଜାଗାକେ ଯାଇକରି ପହଞ୍ଚି ଗଲୁ। ଆପଣମାନେ ତ ଦେଖିପାରୁଥିବେ ଟିଫିନ୍ ସେଣ୍ଟରଟା କେନ୍ତା ଭିଡ଼ ଅଛେ ଯେ। ଆମେ ବି 10 ମିନିଟ୍ ୱେଟିଂ କଲା ପରେ ଆମକେ ଟିଫିନ୍ ଦେଲେ। ତାପରେ ଆମେ ସିଧା ଟିଫିନ୍ ଖାଇଦେଲୁ। ଆଉ ଟିଫିନ୍ ଖାଇ ସାରଲା ପରେ ସିଧା ଆମେ ଆମର୍ ସୁଟିଂ ଜାଗାକେ ପଲେଇ ଗଲୁ। ତ ଗାଇଜ୍, ଫାଇନାଲି ଆମେ ପହଞ୍ଚି ଗଲୁ ଆମର୍ ସୁଟିଂ ଜାଗାକେ। ଦେଖିପାରୁଥିବେ ସୁଟିଂ ଜାଗାଟା କେନ୍ତା ଦିଶୁଛେ। ଆଉ ଏଟା ଗୋଟେ ଦେଖିପାରୁଛନ୍, ପୁରା ବିରାଟ ଡ୍ୟାମ୍ ଗୋଟେ ଅଛେ। ଏଇ ଡ୍ୟାମ୍ର ନାଁ ହଉଛେ ତିଖାଲି ଡ୍ୟାମ୍। ଏଇ ଡ୍ୟାମ୍କେ ଆପଣମାନେ ତ ନିଶ୍ଚିତ ଭାବରେ ଆସିଥିବେ, ଆଉ ଯଦି ବି ନାଇଁ ଆସଲା ତାହେଲେ ଆସନ୍, ଦେଖିକରି ଯାହାନ୍, ବହୁତ ବଢ଼ିଆ ଅଛେ। ଦେଖିପାରୁଥିବେ ତିଖାଲି ଡ୍ୟାମ୍ର ପାଣି, ତାର ଭ୍ୟୁ, ତାର ନେଚରଟା କେମିତି ଲାଗୁଛି। ଆଉ ଏଟା ହେଉଛି ଇନ୍, ମାନେ ଭିତରକୁ ଯିବା ରାସ୍ତାଟା। ଆପଣମାନେ ସେ ରାସ୍ତାରେ ଯାଇପାରବେ ସିଧା। ଆଉ ସେ ଜାଗାରେ ଦେଖୁଛନ୍ ଯେନ୍ ବୋଟ୍ ମାନେ ଅଛେ, ସେ ବୋଟିଂ ବି କରିପାରବେ। ତ ଗାଇଜ୍, ବର୍ତ୍ତମାନ ଆମର ସୁଟିଂ କାମଟା ଷ୍ଟାର୍ଟ ହେଇଗଲା। ଆପଣମାନେ ତ ଦେଖିପାରୁଥିବେ, ମୁଇଁ ମୋର୍ ମ୍ୟାଡ଼ାମକେ ଧରିକରି ସିଧା ନଉଛେଁ ବୋଟିଂ ପ୍ଲେସ୍କେ, ଆଉ ସେ ଜାଗାରେ ବୋଟିଂ କରମୁ ଆମେ। ଆପଣମାନେ ଦେଖିପାରୁଥିବେ, ବର୍ତ୍ତମାନ ଆମେ ବୋଟିଂ କରୁଛୁଁ। ପେନ୍ ଭିତରେ ଆମେ ବୋଟ୍ରେ ପୁରା ଠିଆ ହେଇକି ପୁରା ମଜା ନଉଛୁଁ। ଆପଣମାନେ ତ ଏଇ ନେଚରକୁ ଦେଖିପାରୁଥିବେ, କେତେ ସୁନ୍ଦର ଦିଶୁଛି। ଯଦି ଆପଣମାନେ ବି ବୋଟିଂ କରବା ଲାଗି ଚାହୁଁଛନ୍, ତାହେଲେ ଆସନ୍ ଆଉ ବୋଟିଂ କରନ୍, ବହୁତ ମଜା ଲାଗ୍ବା। ବୋଟିଂ ସରଲା ପରେ ସିଧା ପଲେଇ ଆସଲୁ ଆମେ ଆମର୍ ଜାଗାକେ, ଆଉ ସେ ଜାଗାରେ ଫଟୋ ସୁଟ୍ ହଉଛେ। ବିଭିନ୍ନ ପ୍ରକାର ପୋଜିସନରେ ଆମେ ଫଟୋ ଉଠେଇଛୁଁ। ଆପଣମାନେ ଦେଖିପାରୁଥିବେ, ଆମର୍ କ୍ୟାମେରାମ୍ୟାନ୍ ଭାଇ ଫଟୋ ଉଠଉଛନ୍। ଦାଦା, ସାଙ୍ଗେ ଦେଖ। ତମେ ବି ଯିବ ଟିକେ। ଆଗରୁ ହାତ ନାଇଁ ଦେବ, ପୁରା ବେକାର ଲାଗବା। ଦେଖ, ପାଖକେ ଟିକେ ଆସଲେ ଆର୍ ସ୍ପିଡରେ ନାଇଁ କରବ ମୁଡ଼ି। ଓକେ, ହାତ ଦିଅ। ହାତ ଦେ ଦାଦା ପଲେ, ତାପରେ ଆସ। ନା, ନାଇଁ, ଶୁଣ ନା, ଦାଦା ଆଡ଼େ ଦେଖୁଥିବ ନା, ତଲେ ନାଇଁ। ତ ଗାଇଜ୍, ଆପଣମାନେ ଦେଖିପାରିଲେ, ଆମେ ବିଭିନ୍ନ ଆଙ୍ଗେଲରେ, ବିଭିନ୍ନ ପୋଜିସନରେ ଫଟୋ ଭିଡ଼ିଓ ମାନେ କଲୁ। ବହୁତ ମିଷ୍ଟେକ୍ ହେଲା, ବହୁତ ମିଷ୍ଟେକ୍ ହେଲା ପରେ ଠିକ୍ ହେଲା। ଏନ୍ତା କି ଗୋଟେ ଗୋଟେ ପୋଜିସନର ଭିଡ଼ିଓ କ୍ଲିପ୍ ଆଉ ଆମର ଫଟୋ କରବାର୍ ଲାଗି ପାଖାପାଖି 10 ମିନିଟ୍, 15 ମିନିଟ୍ ବି ଲାଗି ଯାଉଥିଲା। ଏବେ ଆମେ ପଲେଇ ଆସଲୁ ଆଉ ଗୋଟେ ଜାଗାକେ। ଏଇ ଜାଗା ବି ତିଖାଲିର ଗୋଟେ ସାଇଡ୍ ଜାଗା। ଏ ଜାଗାରେ ବି ଆମେ ବହୁତ ଭିଡ଼ିଓ କଲୁ, ବହୁତ ଫଟୋ ଉଠେଇଲୁ। ପ୍ରି ୱେଡିଂ ଲାଗି ଏନ୍ତା ନେଚୁରାଲ ଜାଗା ମାନେ ହିଁ ବହୁତ ବଢ଼ିଆ ଲାଗ୍ସି। ତ ଗାଇଜ୍, ବର୍ତ୍ତମାନ ତିଖାଲିରେ ଆମର ସୁଟିଂ କାମଟା ସରି ସାରଲାନେ, ଆଉ ଏବେ ପାଖାପାଖି 3ଟା ହେଇଗଲାନେ, ବହୁତ ଭୋକ ଲାଗୁଛେ। ସେଥିର୍ ଲାଗି ଆମେ ସିଧା ଗାଡ଼ିରେ ପଲେଇ ଯାଉଛୁ ଖରିଆରକେ, ଆଉ ସେଇ ସପ୍ତଗିରି ହୋଟେଲରେ ହିଁ ଖାଇମୁ, ଆଉ ସେ ହୋଟେଲରେ ଖାଇକରି ଆଉ ଗୋଟେ ନୂଆ ଜାଗାକେ ଯିମୁ ସୁଟିଂ କରବା ଲାଗି। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ପଲେଇ ଆସଲୁ ପୁଣି ଥରେ ସେଇ ସପ୍ତଗିରି ହୋଟେଲକେ ଭାତ ଖାଇବା ଲାଗି। ଆପଣମାନେ ତ ଦେଖିପାରୁଥିବେ ହୋଟେଲରେ କେନ୍ତା ଭିଡ଼ ଅଛେ ଯେ, ବହୁତ ଭିଡ଼ ଅଛେ, କାହିଁକି ନା ବେଲେ ଇଲଗର ଖାଦ୍ୟଟା ପୁରା ଟେଷ୍ଟି ଖାଦ୍ୟ। ଅଲରେଡ଼ି ଆମେ ବି ବସି ସାରଲୁନେ, ଦେଖିପାରୁଥିବେ ଝାଲ ନାଲରେ ପୁରା କେନ୍ତା ହେଇଗଲୁନେ ମୁଇଁ। ବହୁତ ଥକି ବି ଲାଗୁଛେ, ବହୁତ ଭୋକ ବି ଲାଗୁଛେ। ଏତେ ଭୋକ ଲାଗୁଛେ ଯେ ଆର୍ ନେଇ କୁହନା। ପ୍ରି ୱେଡିଂ ସୁଟ୍ ବୋଲିକରି ମୁଇଁ ଏତ୍କି ବେଲ୍ ତକ୍ ଭୋକରେ ରହିଲି, ନିହେଲେ ତ କେତେ ବେଲନୁ ଖାଇ ସାରିଥିତିନେ। ବର୍ତ୍ତମାନ ଆମର ଖାନା ପିନା ଷ୍ଟାର୍ଟ ହେଇଗଲାନେ, ବହୁତ ଭୋକ ଲାଗୁଥିଲା, ଏଥିର୍ ଲାଗି ଆମେ ଆଉ ଲେଟ୍ ନାଇଁ କରିନେ, ଜଲ୍ଦି ଜଲ୍ଦି ଅର୍ଡ଼ର କରିଦେଲୁ ଆର୍ ଖିଆ ପିଆ କରିଦେଲୁ। କାଣା ଲାଗି ବେଲେ ଇନେ ଖାଇ ସାରଲା ପରେ ଆଉ ଗୋଟେ ଜାଗାକେ ଆମେ ସୁଟିଂ ଲାଗି ଯିମୁ। ବହୁତ ସମୟ ହେଇଗଲାନେ, ଏବେ ପାଖାପାଖି 3ଟା ହେଇଗଲା। ତ ଗାଇଜ୍, ବର୍ତ୍ତମାନ ଆମେ ଖାଇ ସାରଲୁ ଆର୍ ଖାଇ ସାରି କରି ଆଉ ଗୋଟେ ଜାଗାକେ ସୁଟିଂ କରବାର୍ ଲାଗି ଆମେ ବାହାରି ଗଲୁ। ଦେଖିପାରୁଥିବେ, ଏବେ ଆମେ ଫୋର୍ ହ୍ୱିଲର୍ରେ ଅଛୁ ଆଉ ଆମେ ଯାଉଛୁ ଗୋଟେ ଜାଗାକେ। ସେ ଜାଗାର ନାଁ ହଉଛେ ବୋଡ୍ଡା। ଏଟା ହଉଛେ ଭାନିପାଟଣା ଆଉ ଖରିଆରର ମଝିରେ ଅଛେ। ଏବେ ଆମେ ବୋଡ୍ଡାରେ ସୁଟିଂ ସରଲା ପରେ ଯାଉଛୁ ଭାନିପାଟଣା। ଏକ୍ଚୁଆଲି ମୁଇଁ ବୋଡ୍ଡାରେ ସୁଟିଂ କଲା ବେଲେ ବ୍ଲଗିଂଟା କରି ନାଇଁ ପାରି, ସେଥିର୍ ଲାଗି ସରି। ଏକ୍ଚୁଆଲି ପ୍ରି ୱେଡିଂ ଲାଗି ବୋଡ୍ଡା ବି ଗୋଟେ ବଢ଼ିଆ ପ୍ଲେସ୍ଟା। ଯଦି ଆପଣମାନେ ଯଦି ପ୍ରି ୱେଡିଂ ସୁଟିଂରେ ଯଦି ଆସୁଛନ୍, ତାହେଲେ ବୋଡ୍ଡାକେ ବି ଆସନ୍। ବଢ଼ିଆ ପଥର ଅଛି ଆଉ ବଢ଼ିଆ ବଢ଼ିଆ ସିନେରୀ ଅଛି, ପୁରା ନ୍ୟାଚୁରାଲ ପିକ୍ ମାନେ ପୁରା ବଢ଼ିଆ ବଢ଼ିଆ ଲାଗ୍ବା। ଗାଇଜ୍, ଏବେ ଆମେ ପହଞ୍ଚି ଗଲୁ ଭାନିପାଟଣା କଫି କ୍ୟାଫେକେ ଆଉ ଇ ଜାଗାରେ ଆମେ ଏବେ ଗୋଟେ ସୁଟିଂ କରୁଛୁଁ। ଆପଣମାନେ ଦେଖିପାରୁଥିବେ, ଆମେ ବର୍ତ୍ତମାନ କଫି ସପରେ ବସି ସାରଲୁନେ ଆଉ ସୁଟିଂ ଲାଗି ପୁରା ରେଡି ଅଛୁଁ। One, two, three, start. Just କର। ଦିଅ। ଓକେ। Ready? One, two, three, start. ହସ ଖୁସି ରେ ଟିକେ। ଭାବ ଯେ କ୍ୟାମେରା କଣ କିଛି ନାହିଁ। ମଜା ଗୋଟେ ଚାଟ। ଓକେ। ଚିୟର୍ସ ନା ପିଇବା ନା, ହେଲା ତ? ଚଲୋ, ରେଡି? ନାନୀ, ଇଆଡ଼େ ଦେଖ। ତ ଗାଇଜ୍, ବର୍ତ୍ତମାନ ଆମେ ସେକେଣ୍ଡ ଡେ ସୁଟିଂରେ ବାହାରି ଗଲୁଁ ଗୋଟେ ନୂଆ ଜାଗାକେ। ଆପଣମାନେ ଦେଖୁଥାନ୍ ଆମେ କେନ୍ ଜାଗାକେ ଯିମୁ ଆର୍ କାଣା ସବୁ ସୁଟିଂ କରମୁ ଯେ। ଆଜି ବି ଯେନ୍ ଜାଗାକେ ଆମେ ଗୋଟେ ଯାଉଛୁଁ, ବହୁତ ବଢ଼ିଆ ଜାଗାଟେ। ଦେଖିପାରୁଥିବେ, ସାଇଡ୍ ସାଇଡ୍ରେ ପୁରା ଜଙ୍ଗଲ ଅଛେ ଆଉ ମଝିରେ ମସ୍ତ ପିଚୁ ରୋଡ ଅଛେ। ଆଜି ବି ଆମେ ଗୋଟେ ନେଚୁରାଲ ଜାଗାକେ ଯାଉଛୁ, ଯେନ୍ ଜାଗାରେ ଗୋଟେ ବଢ଼ିଆ ୱାଟରଫଲ୍ ଅଛେ। ତ ଫ୍ରେଣ୍ଡସ୍, ବର୍ତ୍ତମାନ ଆମେ ପହଞ୍ଚି ଗଲୁ ଆମର ସୁଟିଂ ଜାଗାକେ। ଦେଖିପାରୁଥିବେ ଜାଗାଟା କେନ୍ତା ବଢ଼ିଆ ଅଛେ ଆଉ ସୁନ୍ଦର ଦେଖାଯାଉଛେ। ଏବେ ଆମେ ପାହାଚ ଦେଇକରି ତଲକେ ଯାଉଛୁଁ। ଇ ପାହାଚ ଦେଇକରି ତଲକେ ଗଲା ପରେ ବଢ଼ିଆ ୱାଟରଫଲ୍ ଗୁଟେ ଆସବା, ଆପଣମାନେ ଦେଖିପାରବେ। ୱାଟରଫଲ୍ଟା ବହୁତ ସୁନ୍ଦର ଅଛେ। ତ ଗାଇଜ୍, ଆପଣମାନେ ଦେଖିପାରିଲେ ୱାଟରଫଲ୍ଟା କେତେ ବଢ଼ିଆ ଅଛେ ଆଉ କେତେ ସ୍ପିଡରେ ପାଣି ପଡୁଛେ ଯେ। ଏବେ ଆମେ ସେ ଜାଗାକେ ଯାଉଛୁ ସୁଟିଂ କରବା ଲାଗି। ଦେଖିପାରୁଥିବେ ରାସ୍ତାଟା କେନ୍ତା ଅଛେ ଆଉ ବହୁତ ପଥର ମାନେ ଅଛେ। ଯଦି ଆପଣମାନେ ଆସୁଛନ୍ ତାହେଲେ ଦେଖିକରି ଯିବେ, ସତର୍କ ହେଇକରି ଯିବେ। ଏବେ ଆମେ ସୁଟିଂ କରବା ଜାଗାକେ ପଳେଇ ଆସଲୁନେ। ଦେଖିପାରୁଥିବେ ମୋର୍ ପଛପଟେ କେନ୍ତି ୱାଟରଫଲ୍ଟା ଅଛେ ଆଉ ଆମର କ୍ୟାମେରାମ୍ୟାନ୍ ଭାଇ ବି ଗୋଟେ ଫଟୋ ଉଠେଇ ଦଉଛନ୍। ଏବେ ଆମେ ପଲେଇ ଆସ୍ଲୁ ତାର୍ ଉପରକେ, ଯେନ୍ ଜାଗାରେ ଆମେ ସୁଟିଂ କରୁଥିଲୁ ସେ ଜାଗାରେ ସୁଟିଂ କରି ସାରଲା ପରେ ଉପରକେ ଏବେ ପଲେଇ ଆସିଛୁଁ। ଆଉ ଇ ଜାଗାରେ ଆମେ ଆକ୍ଚୁଆଲି ଡ୍ରୋନ୍ ସୁଟ୍ କରମୁ। ଡ୍ରୋନ୍ ସୁଟ୍ଟା ବହୁତ ବଢ଼ିଆ ଲାଗ୍ବା। ଗାଇଜ୍, ଆପଣମାନେ ଦେଖିପାରୁଥିବେ ତାର୍ ଚାରିପଟର ଦୃଶ୍ୟ କେନ୍ତି ଅଛେ ଯେ, ଚାରିଆଡ଼େ ପୁରା ପାହାଡ଼ ପର୍ବତ ଅଛେ ଆଉ ପୁରା ମସ୍ତ ଦେଖାଯାଉଛେ। ଆଉ ମଝିରେ ଯେନ୍ ଗୋଟେ ଝରଣା ଆସୁଛେ ଆଉ ଯେନ୍ ପଥର ମାନେ ଅଛେ, ପୁରା ଜବରଦସ୍ତ ଦେଖାଯାଉଛେ। ଆପଣମାନେ ବି ଯଦି ପ୍ରି ୱେଡିଂ ସୁଟ୍କେ ଆସିଛନ୍, ତାହେଲେ ଇଲେଗେ ଆସିକରି ଡ୍ରୋନ୍ ଛାଡ଼ନ୍, ବହୁତ ବଢ଼ିଆ ଭ୍ୟୁ ଗୋଟେ ଆସବା। ତ ଫ୍ରେଣ୍ଡସ୍, ଆମେ ଯାଇଥିଲୁ ଡୋକରୀ ଚଚରା ସେ ୱାଟରଫଲ୍କେ, ଆଉ ସେ ଜାଗାରେ ବହୁତ ଗୁଡ଼ିଏ ଫଟୋ ଭିଡ଼ିଓ କରି ସାରଲା ପରେ ଏବେ ସିଧା ପଲେଇ ଆସିଲୁ ଭାନିପାଟନା ଭାଗୀରଥି ପାର୍କକେ। ଇ ଜାଗାରେ ବି ଆମେ ସୁଟିଂ କରମୁ, ଆଉ ଇ ଜାଗାରେ ସୁଟିଂ କରି ସାରଲା ପରେ ଆମର ପ୍ରି ୱେଡିଂ ସୁଟ୍ଟା ପୁରା ସରିଯିବା। ଏବେ ମୁଇଁ ଆପଣମାନକେ ଭାଗୀରଥି ପାର୍କର କିଛି ଦୃଶ୍ୟ ଦେଖେଇ ଦଉଛେଁ। ଆପଣମାନେ ଦେଖିପାରୁଥିବେ, ଏଟା ଗୋଟେ ହଉଛେ ଜଳପରୀ, ଆଉ ତାର୍ ପଛପଟେ ଅଛେ ଆମର ମହାଦେବ ଶିବ ଶଙ୍କର ଅଛନ୍। ସେ ଜାଗାରେ ପାଣି ପଡୁଛେ, ଭ୍ୟୁଟା ତ ପୁରା ମସ୍ତ ଦେଖାଯାଉଛେ। ଆପଣମାନକେ କେନ୍ତା ଦେଖାଯାଉଛେ ଯେ କମେଣ୍ଟ କରନ୍। ଏଟା ଦେଖିପାରୁଥିବେ ପାର୍କର କିଛି ଦୃଶ୍ୟ। ଛୋଟ ମୋର ଗାଁଟି, ଆପଣମାନେ ତ ଏଟା ଜାଣିପାରିଥିବେ। ଭାଗୀରଥି ପାର୍କରେ ଯଦି ଆସିଛନ୍ ତାହେଲେ ଜାଣିପାରୁଥିବେ, ଆଉ ଯଦି ବି ନାଇଁ ଆସଲାର ତାହେଲେ ଛୋଟ ମୋର ଗାଁଟି ଯେନ୍ ଲେଖା ହେଇଛେ ସେଥିରୁ ବି ଜାଣିପାରୁଥିବେ ଯେ ଏବେ ବର୍ତ୍ତମାନ ମୁଇଁ ଆପଣମାନକେ ଯେନ୍ ଦେଖାବାକେ ଯାଉଛେଁ ଯେ ଇଟା ଗୁଟେ ଗାଁ ଗହଳିର ଗୁଟେ କିଛି ଦୃଶ୍ୟ ମାନେ। ଏନ୍ତା ସବୁ ଦୃଶ୍ୟ କେବଲ ଗାଁ ଗହଳିରେ ହିଁ ଦେଖାଯାଏସି। ସହର ଟାଉନ ମାନଙ୍କରେ ଯଦି ଆପଣମାନେ ଆସବେ ତାହେଲେ ଏନ୍ତି ଦୃଶ୍ୟ ମାନେ ଦେଖି ନାଇଁ ପାରନ୍। ଦେଖିପାରୁଥିବେ ଘର ଦ୍ୱାର କେନ୍ତା କେନ୍ତା ଅଛେ, ଆଉ ଲୋକମାନେ କେନ୍ତା ଚାଷବାସ କରୁଛନ୍। ଆଉ ଇ ପାଖରେ ଦେଖିପାରୁଥିବେ ଗୋଟେ ବୁଢ଼ୀ ମା ହାଣ୍ଡି ଧରିଛନ୍। ଆଉ ଟିକେ ଆଗକୁ ଯଦି ଆମେ ଯିମା ତାହେଲେ ଦେଖିପାରୁଥିବେ ଇ ଜାଗାରେ ବଢ଼େଇଟେ ପୁରା କାମ କରୁଛେ। ଆଉ ଇ ଜାଗାରେ ଗୋଟେ କୁମ୍ଭାର ଭାଇ ହାଣ୍ଡି ମାଠିଆ ଗଢୁଛନ୍। ଆଉ ଇ ପାଖରେ ଦେଖିପାରୁଥିବେ ଜଣେ ମା ସନ୍ଧ୍ୟା ଦଉଛନ୍। ଆଉ ଇ ପାଖରେ କେତେ ଲୋକ ଅଛନ୍। ଏଇ ପାଖରେ ଗୋଟେ ଗାଈ ଅଛେ ଆଉ ଗୋଟେ ଚାଷୀ ଫ୍ୟାମିଲିଟେ। ଆଉ ଏ ପାଖରେ ଦେଖିପାରୁଥିବେ ଗୋଟେ ବୁଢ଼ୀ ମା କୁଆଁରୁ ପାଣି କାଢୁଛନ୍। ଆଉ ଇ ଦୃଶ୍ୟରୁ ଜାଣିପାରୁଥିବେ ଯେ ସ୍ତ୍ରୀ ଲୋକମାନେ ଜଙ୍ଗଲକେ ଯାଇକରି କାଠ ଆଣୁଛନ୍। ଆପଣମାନେ ଦେଖିପାରୁଥିବେ ଜଣେ ତପସ୍ୱୀ ତପସ୍ୟା କରୁଛନ୍ ଆର୍ ତାର୍ ସାଇଡରେ ଫୁଲ ବଗିଚା ଅଛେ। ତ ଫ୍ରେଣ୍ଡସ୍, ଏଟା ଥିଲା ଆମର ଭାଗୀରଥି ପାର୍କର କିଛି ଦୃଶ୍ୟ। ଏ ଜାଗାରେ ଆମେ ବଢ଼ିଆ ବଢ଼ିଆ ସୁଟିଂ ବି କରିଛୁଁ ଆଉ ବଢ଼ିଆ ବଢ଼ିଆ ଫଟୋ ମଧ୍ୟ ଉଠେଇଛୁଁ। ଆଶା କରୁଛେଁ ଆପଣମାନକେ ଆଜିର ଇ ପ୍ରି ୱେଡିଂ ଭ୍ଲଗଟା ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ତାହେଲେ ଭିଡ଼ିଓକେ ଲାଇକ୍ କରିକି ଚ୍ୟାନେଲକେ ସବସ୍କ୍ରାଇବ୍ କରିଦିଅନ୍।